ଆଜି ତ ଧାନ୍ ଟିକେ ବୋହି ଦେନି ଯେ ମୋର୍ ଖନ୍ ପୁରାପୁରି ଚେଁ ଗଲା। କାମ୍ କରି କରି ମତେ ଇଆଡେ ଖାବାକେ ଯେ ମନ୍ ଲାଗଲା ପନିର ତରକାରୀ। ସେଥିର୍ ପହିଲା କରି ଆମେ ବାଇକ୍ ଧରିକି ସିଧା ପଲେଇ ଆସୁ ଫାଷ୍ଟ ଏଡ୍। କାଁ ହେଲା ଯେ କି ବୋଇଲେ ପନିର ତରକାରୀ ଯେନ୍ ସାମାନ ଲାଗ୍ବା ସେ ସାମାନ ନାଇଁ। ପହିଲା କରି ତ ମୁଇଁ ପନିପରିବା ବାଛବା ଲାଗି ଚାହେଁସେ, କାଁ ହେଲା ଯେ କି ବୋଇଲେ ଜହଟେ ଯେ ସେତେବେଲେ ପାସରି ହେଇଯିବା। ପନିପରିବା ଯେନ୍ତା ଘିନି ସାନି ସେନ୍ତା ମୁଇଁ ପଲେଇ ଆସି ସେ ଦୁକାନ ଭିତରକେ, କାଁ ହେଲା ଯେ କି ବୋଇଲେ ଚଟନି ପତରଟା ଦେଇଥିଲେ ମୁଇଁ ପାସରି। ଇଆଡେ ଯେ ଫିର୍ କାଲକେ ଗୁରୁବାର ଦିନଟା ହଉଥିସି, ତ ସେଥିର୍ ତାର ସାଙ୍ଗେ ଫଲମୁଲଟା ଥିସି ଯେ ସେଟାକେ ବି ମୁଇଁ ଘିନି ପକାସି। ଯେନ୍ ଯେନ୍ ସାମାନ ଘିନିବାର ଥିଲା ସେ ସାମାନ ଘିନି ସାରିଲାକେ ସବୁ ମୁଇଁ ପ୍ୟାକ୍ କରି ପକାନି। ମେନ୍ ଟା ବାକି ଥିଲା ପନିର ଘିନବାର, ତ ସେଥିର୍ ମୁଇଁ ସିଧା ପଲେଇ ଆସି ଆର୍ ଗୁଟେ ଦୁକାନକେ, ସେନେ ପନିର ନି ଥେ, ତ ଇନେ ପନିର ଘିନମି ବୋଲି ଭାବସି ଆର୍ ପନିରଟାକେ ଫାଇନାଲି ମୁଇଁ ଘିନି ପକାସି। ସବୁ ତ ଘିନି ସାରିନ, ଖାଲି ବାକି ଗୁଟେ ଜିନିଷ ଥିଲା ଯେ ସେଟା ମସଲା ଘିନବାର। ତ ଭାଇଟା ଯେନ୍ତା ମସଲା ବେଟଲା, ମସଲା ସାମାନ ସବୁ ଆମେ ଘିନି ପକାନୁ। ଘିନା ଘିନି କାମ ସବୁ ହେଇଗଲା କମ୍ପ୍ଲିଟ ଯେ ମୁଇଁ ସିଧା ପଲେଇ ଆସି ଘର ଆର୍ ଆଲାକେ ଦେଖିନ ସବୁ ସାମାନ ଏନେ ଦେସିସି ପକେଇ। ଫାଇନାଲି ତ ସବୁ ସାମାନ ଆସିଗଲା, ବାକି ଥିଲା ଖାଲି ତୁନ୍ଟା ରାନ୍ଧବା। ଇଆଡେ ଯେ ମୁଇଁ ଯେତେ ପରିବା ଆନିଥିନି ସବୁ ପରିବାକେ କାଟି କରି ମୋର୍ ମା ତେଲେ ଛାନୁଥିଲେ। ତେଲେ ଛାନବାର ମାନେ ଇଟା ଯେ ଇଟାକେ ଆର୍ ସିଝାବାକେ ନି ପଡେ, ସେଥିର୍ ତେଲେ ଛନା ଯାଏସି, ଇଟା ଟିକେ ତେଲେ ଛାନେ କିଛି ଅଲଗା ଲାଗ୍ସି। ସବୁ ସାମାନ ତ ଫାଇନାଲି ରେଡି ହେଇଗଲା, ତ ମୁଇଁ କିଛି ଟାଇମ୍ ୱେଷ୍ଟ ନି କରି କରି ସିଧା ରାନ୍ଧବାକେ ଲାଗ୍ସି। ଆଉ ଭାଇ ହଁ, ଇଟା ମୁଇଁ ପହିଲା କରି ଏକା ତରକାରୀ ବନଉଥିସି, କେନ୍ତା ଲାଗ୍ବା ଯେ ମୁଇଁ ବି ନି ଜାନି। ତୁନ୍ଟା ତ ହେଇଗଲା ରେଡି, ସେଟାକେ ଦେଖିକରି ମନ୍ କଣ୍ଟ୍ରୋଲ ନି ହେଲା, ତ ସେଥିର୍ ଆସି ସିଧା ବସି ପକାସି। ଦେଖବାକେ ଗଲେ ତ ପହିଲା କରି ଏକା ମୁଇଁ ତରକାରୀ ରାନ୍ଧିଥିସି, ଲେକିନ୍ ତରକାରୀଟା ଟିକେ ଭଲ୍ ଲାଗୁଥିସି।